ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆରୁ ଆଜି ତ ତିନିଟା ଭୁଜି ଖାଇ ସାରଲୁନ। ଭୁଜି ନି ଖାଇଲେ ବି ଖାଇଛୁନ, ହେଟା ଜଲିଆରେ ଗୁଟେ ଜାଗାରେ ଭୁଜି ଖାଇଲୁ। ଫିର୍ ଏଛେନ୍ ମହିମୁଣ୍ଡା ଯାଉଛୁ ଆମର୍ ମାମୁଁ ଘରକେ ଭୁଜି ଖାଇ। ଏନ୍ତା ଏକା ହେଇକରିନ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଭୁଜି ଭାତିରେ, କାଣା କାଣା ଖାଏମା ଆଜି ଦେଖମା ଚାଲୁନ୍। ଆମେ ତ ଏନ୍ତା ଦିନରେ ପଡ଼ିଯାଇଛେ ନା ଶୁକ୍ରବାର, ମୁଇଁ କିଛି ଖାଇବାର୍ ନାଇଁନ। ଠିକ୍ ଅଛେ, ଭିଡ଼ିଓ। ଏଟା ଷ୍ଟେଜ୍‌କେ ଯିବାର୍ ଲାଗି ବାହାରୁଥିଲେ ବେଲେ ମୁଇଁ ଭିଡ଼ିଓ ବି ଆଉ ଫଟୋ ବି ଟିକେ କରିଛେଁ। ମିଲି। ଏଟା ବରଘରିଆ କନିଆରି ତ ଷ୍ଟେଜ୍‌କେ ଗଲେନ, ଆମେ ବି ଯିମା। ଆରୁ ହେଟା ମୁଇଁ ଭିଡ଼ିଓ ଟିକେ କରୁଥିଲି। ଆରୁ ଭୁଜି ଖାଏମା, ଛୁଟି କର୍ମା। ଆଉ ମିଲି ମାନେ ପଛେ ଆସ୍ଲେ ବେଲେ ସେମାନେ ଟିଫିନ୍ ଖାଉଛନ୍ ତେଲ୍, ଆମେ ଆଗେ ଆସ୍ଲୁ ବେଲେ ଖାଇସାରିଥିଲୁନ। ହେନ୍ତା ତ ହେସି ବିହାଘର୍ ମାନକୁ ଆଗ୍ ପଛ୍ ଆରୁ। ଖା ରେ ମିଠା। ସାମାନ ପତର ବି ଆନି ସାରିଲେନ, ନାଇଁ ଗୋ? ନାଇଁ, 6 ବାଇ 6 ଏଇଟା। ନି କରବାର୍ ତାହେଲେ କେନ୍ ଯେ ବନ୍ଦନା? ହେଁ? ଘରୁ ଆମେ ଇଟା ପଲେଇ ଆସ୍ଲୁନ, ଯେନେ ଭୁଜି ବେଲେ ରିସେପସନ୍, ଯେନେ ରିସେପସନ୍ ଜାଗାରେ ତ ଏଖା ଭୁଜି ଖାଇବାକେ ଦେଲେ ବଢ଼ିଆ ହେସି ବେଲେ ସେ ଜାଗାରେ ବୋଧେ ରିସେପସନ୍ ବି ହଉଥିବା ଆର୍ ଭୁଜି ବି ଖାଏମୁ ଭଲିଆ ଲାଗୁଛେ, ଗଲେ ଯେ ଜଣା ପଡ଼ବା। ଗଲି ଏନ୍ତା ପୁରା କେତେ ଦୂର୍ ଯିବାକେ ପଡ଼ବା ଯେ ବୋଲୁଥିନି ମୁଇଁ ଇଟା। ଆରୁ ମ୍ୟୁଜିକ୍ ବାଜୁଥିଲା। କେଡ଼େଟେ ଗଲି ପୁରା। ବଢ଼େଟେ। ମ୍ୟୁଜିକ୍ ବାଜୁଥିଲା ନା, ବିହାରେ ନଚା ଡେଗା କେତେ କାଣା ବେଲେ ଆରୁ ଭଏସ୍ ଓଭର୍ ନାଇଁ ଦେବ କେଁ। କେନ୍ତା ମସ୍ତ ସଜେଇଥିଲେ ବେଲୁନ୍‌ରେ ସବୁଆଡ଼େ, ବଢ଼ିଆ ହେଇଥିଲା ପୁରା, ଷ୍ଟେଜ୍ ବି ବଢ଼ିଆ ହେଇଥିଲା, ଚଉକି ପକେଇ କରି ବସବାର୍ ଲାଗି, ଦେଖବାର୍ ଲାଗି ବି ବେଲେ ନିକେ ବରଘରିଆ କନିଆହାରିକେ, ବରଘରିଆ କନିଆହାରି ନି ବଲମା ଆର୍ କାଣା କହେମା ହେଲେ, ଆମର୍ ଦେଶୀ ଭାଷାରେ ତ ହେଟା ଏକା ଆର୍ କାଣା। ବସିକରି ଚଉକିନେ ପହେଲେ ଏଇଟା ଷ୍ଟେଜ୍‌କେ ଆସ୍ଲେ ଯେନ୍ତା ହେଟା ଫଟକା ଫୁଟୁଥିଲା, ସେ 30 ବାଲା ନିକେ ହେଟା ଫୁଟଉଥିଲେ। ଆରୁ ଇନେ ତ ଇଚ୍ଛା ନି ଥିଲେ ବି ଭଏସ୍ ଓଭର୍ ଦେବାକେ ପଡୁଛେ ନା, ମ୍ୟୁଜିକ୍ ବାଜୁଛେ ସବୁଥି, ଆର୍ କାଣା କହେମି। ମୁଇଁ ଏଇଟା ଦୁରିଆରୁ ଫଟୋ ଟିକେ କରିଥିଲି, ଫଟୋ ଭିଡ଼ିଓ ଟିକେ କରିଥିଲି। ପରେ ପାଖ୍‌କେ ଯିମା ଆର୍ କର୍ମା ନ ବୋଲୁଥିଲି, ଷ୍ଟେଜ୍‌କେ ଚଲ୍‌ଲେ। ଆର୍ ଲୋକ୍ ତ କମ୍ ଆସିଥିଲେ ତାଏଲ୍, ବେଶୀ ଲୋକ୍ ନି ଦିଶୁଥିଲେ। ଦେଖ ଖାଲି କେତେ ଲୋକ୍ ଆସ୍ବେ ଯେ। ମହିମୁଣ୍ଡା ଯେନ୍ ଆଇଛୁଁ ବିହାଘର୍, ଇଟା ଆମର୍ ସେ ବିଶ୍ୱାଲ୍ ମାମୁଁ ତାକର୍ ପୁଅ କିନି। ମାମୁଁ ଘରେ ତ ବୁଆ କାଁ କରୁଥିଲ ଗୋ, ଏଛେନ୍ ଯାଉଛ ବୋଲୁଥିଲେ ଯେ କାଁ କରବ ଗୋ, ତିନିଟା ଚାରିଟା ଜାଗାକେ ଯିବାକେ ପଡଲା ଆର୍ ବଇନୁ। ଇଟା ଗଲୁ ଆର୍ ଆମେ ଫଟୋଟେ ଫିର୍ ହେଲୁ। ହେଟା ଆମେ ଚାରିଟା, ତିନିଟା ଜାଗାକେ ଗଲୁ ଆର୍ ଆସୁଛୁଁ ବୋଇଲି ବେଲେ ହେନ୍ତା କେଁ ବୋଲୁଥିଲେ। ଆରୁ ଆଜ୍ଞା ମୋର୍ ସାଙ୍ଗେ ବହୁତ୍ କ୍ଲୋଜ୍ ନା, କହେବେ ନ ବାଧ୍ୟ। ଆରୁ ଦେଖୁନ୍ ସବୁ ଲୋକ୍ ସବୁଆଡ଼େ ମୁଇଁ ଟିକେ ଇଟା କରିଦେଉଥିଲି, ଆଗ୍‌କେ ଟିକେ ଯାଇକରି। ଆର୍ ଏନ୍ତା ଜାଗା ମାନକୁ, ଚିହ୍ନାରି ଜାଗା ମାନକୁ ଟିକେ ସବୁଆଡ଼େ ବୁଲି ବୁଲି ଟିକେ କରବାର୍ ଲାଗି ବି ଟିକେ ଅଲଗା ନି ଲାଗ୍ସି କେଁ ଟିକେ, ବେଲେ ହେଥିର୍ ଲାଗି ବି କମ୍ ଭିଡ଼ିଓ କରିଛେଁ। ଆରୁ ଏଇଟା ଫେର୍ ପିଲା ଭୁଆସେନ୍‌ର ସର୍ଟଟେ ବନଉଥିଲି। ଆରୁ ସର୍ଟ ଭିଡ଼ିଓ ତ ଆପଣମାନେ ଦେଖି ସାରବେନ ବୋଧେ, ଫେସବୁକ୍‌ରେ ଦେଇଛେଁ, ୟୁଟ୍ୟୁବ୍‌ରେ ନି ଦେବାର୍ ତାଏଲ୍ ଭଲିଆ ଲାଗୁଛେ। ଆରୁ ହେଟା ତ କେତେ ଲୋକ୍ ଷ୍ଟେଜ୍‌କେ ଚଢ଼ୁଥୁସନ୍, ଆଉଥୁସନ୍, ଯଉଥୁସନ୍ ଯେ ନି କହନ। ଆର୍ କେତେ ହେଲେ କରୁଥିବ ଫଟୋ ଭିଡ଼ିଓ ବୋଇଲି, ଆର୍ ଟିକେ ନ କରିଛେଁ ହେନ୍ତା, କେତେ ଜଣଙ୍କରଟା ଫଟୋ ଭିଡ଼ିଓ କରିଛେଁ, ଆର୍ କେତେ ଜଣଙ୍କରଟା ନି କରି। ଆର୍ ସବୁ ହେଲେ କେତେ କରବ ବୁଆ? ଆପଣମାନେ ବି ବୋର୍ ହେଇଯିବେ ଆର୍ ବୋର୍ ନାଇଁ ବି ହନ୍। କାଏଁଥିର୍ ଲାଗି କହ ତ, ନୂଆ ନୂଆ ଲୋକ୍ ଷ୍ଟେଜ୍‌କେ ଯଉଥିବେ ଆରୁ ଫଟୋ ହଉଥିବେ ଆର୍ ଆସୁଥିବେ ନା। ଇଟା ଫିର୍ ଆଇସ୍କ୍ରିମ୍ ଇଆଡ଼େ ଦଉଥିଲେ। ମୁଇଁ ଖାଲି ଆସ୍ଲି ଟିକେ ଆଇସ୍କ୍ରିମ୍ ବାଲାକେ ଭିଡ଼ିଓ ଟିକେ କର୍ମି ବଏଲି ଯେ କାହିଁ କରିପାରତି ରେ ବୁଆ ଭିଡ଼ିଓ। ଯେନ୍ ଭିଡ଼ ହେଇଥିଲେ ଯେ ନି କହନ। ମୁଇଁ ତ ଖାଏବାର୍ ନି ଥାଇ ଆଇସ୍କ୍ରିମ୍, ମତେ ତ ଥଣ୍ଡା ଆଗ୍‌ରୁ ହେନ୍ତା ହିଁ ହେଇଯାଇଛେ। ଆଜ୍ଞା ହେଟା ଖାଏବ କେଁ କହିଲେ ଯେ ନାଇଁ ନାଇଁ, ମୁଇଁ ନି ଖାଏଁ ଗୋ ଆଇସ୍କ୍ରିମ୍ ବଏଲି। ଆରୁ ଯିବାର୍ ଲାଗି ଭିତରକେ ଟିକେ ଚେଷ୍ଟା କଲି ନା, ଯାଇ ନି ପାରଲି ବା ଗୋ। ସେ ଏଛେନ୍ ଟିକେ ଟିକେ ହେଟା ଆଇସ୍କ୍ରିମ୍ ବାଲାକେ ଦେଖବାର୍ ଲାଗି ପାଏଲି। ହେନ୍ତା ଏଖା ଭିଡ଼ ହେସନ୍। ମୁଇଁ ଭାବୁଥିଲି ଗୁପଚୁପ୍ କେଁ ବୋଲିକରି, ନାଇଁ ସେ ଆଇସ୍କ୍ରିମ୍। ଲୋକ୍ ଯେନ୍ତା ଉଠିକରି ପଲେଇ ଆସ୍ଲେ ଯେ ଭୁଜି ଖାଇ ଯାଉଛନ୍ ରେ ବଲବ ହେନ୍ତା ଭଲିଆ। ଇଟା ଫିର୍ ଆସିଗଲା ଆମର୍ ପାଲି। ମୁଇଁ ତ ବୁଆ ଠେଲା ପେଲା ଥି ନି ଖାଉଁ ବୋଲୁଥିନି ଯେ କାଁ କରବ ପୁରା। ଜେଣ୍ଟସ୍ ମାନେ ଚାର୍ ଟ୍ରିପ୍ ଗଲା ପରେ ଯେ ଆମର୍ ଲେଡ଼ିଜ୍ ମାନକର୍ ଗୁଟେ ଟ୍ରିପ୍ ଆସ୍ଲୁ। ଆରୁ କେତେ ଭିଡ଼ରେ ବୁଆ, ସେ ଅଏଁଠା ଜାଗା ଉଠେଇ ନି ଥିବେ, ଯିବ, ଠିଆ ହେବ, ଜାଗା ଆବରିବ, ବସ୍ବ, ନି ବସ୍ଲେ ବି ଠିଆ ହେବ ଖାଇବାର୍ ଲାଗି, ଭଲ୍ ନି ଲାଗେ। ଆର୍ ଆମର୍ ମହିମୁଣ୍ଡାର୍ ବିହା ମାନେ ଏନ୍ତା ଏକା ହେସିନ। ଇନେ ତ ପୁରା କେତେ ନି କେତେ ଲୋକ୍, ସବୁ ଲୋକ୍ ଗୁଟେ ଜାଗାରେ ଗଦା ହେଇଥିଲେ ତ କେତେ ଲୋକ୍ ଖାଲି ହେଇଥିଲେ ଯେ ନି କହୁନ ପୁରା। ଆରୁ ଜେଣ୍ଟସ୍ ମାନେ ଚାର୍ ଭାଗ୍ ହେଲେ ଲେଡ଼ିଜ୍ ମାନେ ଗୁଟେ ଭାଗ୍ କିନି, ହେଥିଲାଗି ଜେଣ୍ଟସ୍ ମାନେ ଆଗେ ଖାଇଲେ, ଲେଡ଼ିଜ୍ ମାନେ ପଛେ ଖାଇଲୁ। ଯେନ୍ତା କି ଗୁଟେ ପରିବାରରେ ଯେନ୍ତା ହେସି ହେନ୍ତା ଭଲିଆ ଇଟା ହେଲା। ଆରୁ ଜେଣ୍ଟସ୍ ମାନେ ଆକ୍ଚୁଆଲି କିନି ଲେଡ଼ିଜ୍ ମାନେ ବସିଥିବେ ବେଲେ ବି ମାଡ଼ି ଆଏସନ୍, ଆରୁ ଲେଡ଼ିଜ୍ ମାନେ ବସିଥିବେ ବେଲେ ଜେଣ୍ଟସ୍ ମାନେ ମାଡ଼ି ଆଏସନ୍। ଆରୁ ଜେଣ୍ଟସ୍ ମାନେ ବସିଥିଲେ ଥୋଡ଼ି ନା ଲେଡ଼ିଜ୍ ମାନେ ମାଡ଼ି ଆଏସନ୍ କେଁ? ଆପଣ ମାନେ ବି ଜାନିଛନ୍, କାଣା କି କହେମି ଆରୁ। ଇଟା ଦେଖୁନ୍, ଅଏଁଠା ନି ଉଠେଇ କରି ବି ଆମେ ଆସିକରି ଜାଗା ଆବରି ଦେଇଛୁଁ, ଆବରି ଦେଇଛୁଁ ନ ହେଟା ବୋଲସି, ଯିଏ ଯାର୍ ସୁବିଧାରେ। ଆରୁ କେତେ ମ୍ୟୁଜିକ୍ ଦଉଥିମି ବଇନି, ଟିକେ ଭଏସ୍ ଓଭର୍ ଦେଇଦେସି ଆର୍ କହିଦେସି ବଇଲି। ମ୍ୟୁଜିକ୍ ନା ଫିର୍ ଏତେ ଦୂର୍ ତକ୍ ଶୁଭୁଛେ, ଅଟୋମେଟିକ୍ ଭଏସ୍ ଓଭର୍ ଦେବାକେ ଏକା ପଡୁଛେ। ଦେଖୁନ୍ କେତେ ଲୋକ୍ ଯେ ପୁରା ନାଇଁ କହନ। ଜେଣ୍ଟସ୍ ମାନେ ହେଟା ଖାଇକରି ଯଉଛନ୍, ଆର୍ ଯେନ୍ ମାନେ ନି ଖାଇବାର୍ ସେମାନେ ହେଟା ଠିଆ ହେଇଛନ୍। ବେଲୁନ୍ ସଜାଟା ତ ପୁରା ମସ୍ତ ହେଇଥିଲା, ଭଲ୍ ଲାଗୁଥିଲା। ଆରୁ ବଢ଼ିଆଟେ ଏରିଆ କରିଥିଲେ ବି ଆର୍ କେତେ ଭିଡ଼ ଥିଲେ ଯେ ନାଇଁ କହନ, କାଣାକେ କହେମି। ଏଟା ଉଠାବାର୍ ନି ତେଲ୍ ଆମେ ଠିଆ ହେଇଛୁଁ ଖାଇବାର୍। ହେନ୍ତା ଅଏଁଠା ଖଲି ପଡ଼ିଥିକରି ଯାଇକରି ଠିଆ ହେବାକେ ଭଲ୍ ନି ଲାଗେ ଯେ କାଁ କରବ, ଯେନ୍ତା ଜାଗାରେ ସେନ୍ତା ନି କଲେ ନି ହୁଏ ଫ୍ରେଣ୍ଡସ୍। ଆର୍ କାଣା କର୍ମା, ଠିକ୍ ଅଛେ, ଜାଣା ଦେବେ ଖାଇ ପିଇ କରି ପଲାମା। ଆର୍ କାଣା, ଲେଟ୍ ବି ହେଇଯାଇଥିଲା ନ। ଆରୁ ନିନି ଫିର୍ ନି ଯାଇ ଇନକେ, ସେ ଶୁଇ ପଡ଼ିଥିଲା ନ, ଆସିକରି ତ ପୁରା ଟାୟାର୍ଡ ହେଇଗଲା ଆର୍ ଶୁଇ ପଡ଼ଲା ସେ ଘରେ। ଆମେ ଏଇଟା ଆଜ୍ଞା ଆର୍ ମୁଇଁ ଯାଇଥିଲୁ ହେଟା। ଆର୍ ଇଟା ଭାତ୍ ତୁନ୍ ବି ପଡ଼ିଗଲାନ, ଖାଏମା ଆର୍ ଯିମା। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବଇଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। କାଣା କାଣା ହେଇଥିଲା ଯେ ଦେଖେ, ଆମର୍ ନେ ଇଟା କାଣା କାଣା ପଡ଼ିଗଲାନ ଦେଖୁନ୍। ମୋର୍ ଫୋନ୍ର ଭିଡ଼ିଓ ଚାର୍ଜ ଏଖା ନି ଥାଇ ଯେ ମୁଇଁ ହରବରେ ଭିଡ଼ିଓ ମାନେ କରୁଥିଲି ଇଟା ସବୁ। ଆଉ ଶୁକ୍ରବାର ଥିଲା ନା ଆଜି, ସାଧା ଖାଇବାର୍ ଥିଲା ଆମର୍। ହେଟା ତ ହେଇଥିଲା, ଆପଣମାନେ ଦେଖିକରି ବି ଜାନୁଛନ୍ କାଣା କାଣା ହେଇଛି ଯେ ଆର୍ କାଣା କି କହୁଥିମି ହେଲେ। ଏଟା ମିଲି, ମୁଇଁ ମିଲିର୍ ଝି ହେଟା ବସିଥିନୁ ପାଖେ, ବେଲେ ମିଲିକେ ଟିକେ ଦେଖ ଇଆଡ଼େ ବୋଲୁଥିନି ଆରୁ କହୁଥିଲି। ବାକି ଯିଏ ଯାର୍ ସୁବିଧାରେ ବସବାକେ ପଡ଼୍ସି ନ, ହେନ୍ତା ହି ଥୋଡ଼ି ନା ଗୁଟେ ଗ୍ରୁପରେ ସମସ୍ତେ ଯେତେ ଯାଇଥିବ ବସି ପାରବ, ହେଲେ କାଇଁ ଇଆଡ଼େ ସିଆଡ଼େ ଭିଡ଼ର ଲାଗି। କାଣା କାଣା କହେବ ଯିବ କିଏ ଜାନେ, ମ୍ୟୁଜିକ୍ ବାଜୁଥିଲେ ଭଲ୍ ନି ଲାଗେ। ଇଟା ଫିର୍ ଦେଖୁନ୍, ଆମେ ଖାଇ ସାରଲୁ କି ନି, ଖାଇ ସାରୁ ସାରୁ କି ଜେଣ୍ଟସ୍ ମାନେ ଫିର୍ ଲାଗି ପଡ଼ଲେନ, କାଣା କରବ, ଏନ୍ତା ଭିଡ଼ ହେସନ୍। ମହିମୁଣ୍ଡା ଆଗରୁ ଥରେ ତାଙ୍କର୍ ଝିଅର୍ ବିହାଘର୍ ବେଲେ ଯାଇଥିଲି ଯେ ସେଟା କମ୍ ଭିଡ଼, ପୁରା ଲାଷ୍ଟକେ ଗଲୁ ନା, କମ୍ ଭିଡ଼ ହେଇଥିଲେ। ଇଟା ତାକର୍ ପୁଅର ବାହାଘରକେ ଯାଇଛୁଁ, ଆମର୍ ମାମୁଁ ଘରର୍। ଆର୍ ହେନ୍ତା ଗୁଟେ ଅଧେ ବିହା ଭୁଜି ଖାଇଛେଁ ମୁଇଁ, ଆର୍ ଇଟା 2 ନମ୍ବର ବିହା ଭୁଜି ଖାଇବାରଟା। ଇଆଡ଼େ ଫିର୍ ପଲେଇ ଆସ୍ଲୁ ବେଲେ ମାମୁଁ ହେଟା ଯେନ୍ ମାମୁଁ ଆସିଥିଲେ ଷ୍ଟେଜ୍କେ, ପାଖ୍କେ ନି ଯାଇନ, ଫଟୋ ଫୁଟା କରି ମାମୁଁ ଆର୍ ମାଇଁ। ଆରୁ ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ। ଆର୍ ହେଟା ହଉଛନ୍ ଆମର୍ ମାମୁଁ ଆର୍ ମାଇଁ ହେଟା ଯେନ୍ ଆସୁଛନ୍। ତଥାପି ଗୁଟେ ଜାଗାକେ ଯିବ ନା, ଭିଡ଼ିଓ ଟିକେ ନି କରବ ବେଲେ ମେମୋରି ଟିକେ କାଣା ହେଲେ ରହେଲା ଭଲିଆ ଲାଗ୍ସି। ଆର୍ ଯେହେତୁ ଆମେ କରୁଛୁଁ ବ୍ଲଗିଂଟା, ଆର୍ ନି କଲେ ହେଲେ ଭଲ୍ ଲାଗୁଛେ କେଁ? ଏଇଟା ଫିର୍ ଚାଲଲୁ ଘରକେ ଆଜ୍ଞା ସାଙ୍ଗେ ଏଇଟା। ଠିକ୍ ଅଛେ, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ଭଲ୍ ହେଇକରି ଥିମା ବେଲେ। ଭଲ ଥ, ଭଲ ଥ, ଭଲ ହେଇଛ।